ହାଏ ଫ୍ରେଣ୍ଡସ୍, ତ ଇହାଦେ ଇଟା ଦେଖୁନ୍, ଟାଇମ୍ ହେଇଯାଇଥିଲାନ ଫ୍ରେଣ୍ଡସ୍ 9:30, ଆଉ ନାସ୍ତା ନୁସ୍ତି ଖାଇକରି ମୁଇଁ ଇଟା ବ୍ଲଗ୍ ଷ୍ଟାର୍ଟ କରୁଛେଁ। ଆଉ ମୁଇଁ ଯାଉଛେଁ ଇଟା ଛତ୍ ଉପରେ, କାଏଁ ବେଲେ ସେ ଦୁଇ ବାପ ଝି ଛତ୍ ଉପରେ ଅଛନ୍। 12 ବାଜଲେ ବି କିନି ଆମର୍ ଦୁଆରେ ଖରା ଟିକେ ନାଇଁ ପାଇବାର୍, ହେଥିର ଲାଗି ସକାଲ ପାଇଲେ କି ଆମେ ତିନି ମି ପିଲା ଛତ୍ ଉପରେ ପଲେଇ ଆସୁଛୁଁ। ନିନିକେ ଯେନ୍ଟା ବି ତେଲ୍ ମାଲିସ୍ କରବାର୍ ଅଛେ, ଜାଣା ବି ଅଛେ, ସକାଲୁ ଉଠଲେ କି ଛତ୍ ଉପରକେ ଆନି ପକାସୁଁ। ତ ଇଟା ମାଲିସ୍ କରି ସାରଲିନ ନିନିକେ, ଆଉ ଶୁଇ ପଡ଼ିଛେ ଖରାତି, ଅଧା ଖରା ଅଧା ଛାଏଁତି। ଆଉ ଗୁଆଁର ସେ ମୁଇଁ ଇଟା ଆଗେ ଆନି ପକେଇଛନ୍ ଛତ୍ ଉପରକେ, ମୁଇଁ ଇଟା ଦିଅ ବାଛି ବୁଛା ଦେମି ବୋଲିକରି। ଆଉ ତମେ ଯେନ୍ଟା ବି ଅଛେ ଜାଣା କରବ ଯେ ବୋଇଲେ। ତ ଶାଗ୍ ଇଟା ମୁଇଁ କାଟମି, ସୁରସୋ ଶାଗ୍ ରଖିଛନ୍ ମୋର୍ ଶାଶ୍। ଦେଖୁନ୍, ପୁଆଗୁ ଡଲାର ବାଟେ ଟିକେ ଟିକେ ଖାଇଲେ ଭଲ୍ ଲାଗ୍ସି କିନି, କେଜେ ରଖିଛନ୍ କୁଲେ ଶାଗ୍। ଆଉ ଆଜ୍ ଇଟା ଆଜ୍ଞା ଖିରି ଟିକେ ରାନ୍ଧ, ଖିର୍ ଟିକେ ଖାଏମା ବୋଇଲେ ଯେଟା ମୁଇଁ ରାନ୍ଧିଛେଁ ଖିର୍, ଦେଖୁନ୍, ଡ୍ରାଏ ଫ୍ରୁଟ୍ ସବୁ ପକେଇକରି। ଆଉ ଇଟା କେଲକା ତାର୍ ବାପା ଆନି ଦେଇଛନ୍ ନିନି ଛୁଆର୍ ଲାଗି ଟବ୍, ଆମେ ନାଇଁ ଘିନିଥେଇ, ମୋର୍ ଶାଶ୍ ରଖିଥିଲେ, ସେଟା ଛୋଟ୍ ପଡ଼ିଗଲାନ। ତ ଇଟା ବଢ଼େ ଟବ୍ ଟେ ପୁରା 5 ବରଷ ହେବାର୍ ତକ୍ ଗାଧବାମା ନିନି, କେତେ ବଡ଼ ଅଛେ, ଭିଡିଓ ଥି ଟିକେ ଛୋଟ୍ ଦିଶଛେ। ଆଉ ଇଟା ଖାଇ ପିଇକରି ଫେର୍ ଛତ୍ ଉପର୍ ଚଢ଼ଲୁ, ଖଟ୍ ଥିଲା କିନି, ବେଲେ ଇଟା ଦେଖଲୁ ଯେ ବୁଆଗୁ କେଡ଼େଟେ ହନୁମାନ ବସିଛେ ଇ ଛତ୍ ନୁ ସେ ଛତ୍। ଯାହାର ଘର୍ ନ କିନି ଫଲ୍ ଗଛ୍ ଅଛେ ବେଲେ ମାୟା ବଡ଼ ଜାଣା ବି ଡାଲିମ୍ ଅଛେ ଆମରଟା ହେନ୍ତା ଟୁଲି ଟୁଲି ଖାଇ ଦେସନ୍ ଡେଗି ଡେଗି। ଆଉ ମୁଇଁ ଇଟା ପିନ୍ଧିଥିଲି ଶାଢ଼ୀ, ହେଥିର ଲାଗି ଦୁଇ ମା ଝି ନେଇଗନୁ ଫଟୋ ଟିକେ। ଆଜିର୍ ବ୍ଲଗ୍ କେନ୍ତା ଲାଗଲା?